ହ୍ୟାଲୋ, ଜୁହାର। ଆପଣମାନେ କେନ୍ତା ଅଛନ୍? ବହୁତ ଦିନ ହେଲାନ ମୁଇଁ ଭିଡ଼ିଓ ଆପଣମାନକେ ନାଇଁ ଦେଇ। ଆଜ୍ ଦେବି। ଦେଖୁନ୍, ଏଖେନ୍ ଟାଇମ୍ ହେଇଯାଉଛେ 3। ମୁଇଁ ଯାଉଛେଁ ମର୍ଚ ତୁଲି କାଜେ ଦୁକାନର ଲାଗି। ଧୁମ୍ ଖାଇଦେଲି ନା ବେଲେ ଟିକେ ଜାଡ଼ ଲାଗୁଛେ। ଇଏ ଭାତ ଖାଇବ କି ନି? ବାସି ପଖାଲ ଭାତ ବେଲେ ତ ପଖାଲ ଭାତ ତ ଜାଡ଼ ନ ଲାଗ୍ସି ନା। ଏଇଟା ଦେଖୁନ୍, ମୁଇଁ ଖଲାକେ ପହଞ୍ଚି ଗଲି। ଡାବା, କ୍ରିମ୍ ରୋଡ଼ର ଡାବାଟା ଧରିକିରି ଯାଉଛେଁ। ଖଲା ଦେଖାବି ଆପଣଙ୍କୁ, ହେଲା। ଆରେ, ଆମର୍ ମୋବାଇଲ୍ ଏଖେନ୍ ପକେଇ ଦେଇଛେ। ଇହାଦେ ଆମର୍ ଖଲା, ଆମର୍ ପୁଆଲ ଗଦା। ଆଦେ ଆମର୍ ବାରିକେ ଏଖେନ୍ ପହଞ୍ଚି ଗଲି। ଏମା, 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 ଗଲା ରେ ବୁଆ, ଏଟା ପଡ଼ିକି ବଲା ଥିଲା। ମୁଇଁ ହେଡ଼ସିଆ ଲେଖେ କାମ କରୁଛେଁ। ଆହା, ହେଲେ ବି ନ ନି ଆଉଛେ। ନି ଆରେ କହେଲି, ହେଲେ ବି ଆଉଛେ। କେନ୍ତା ଟିକେ ଏନ୍ତା କର୍ମା, ଖୋଲିଦେଲି ଏଖେନ୍। ଦେଖ, ଏଟା ଆମର ମୂଲା ଶାଗ। ଭଲ୍ କନ୍ଦା ନି ହେଇ। ଦେଖ, ପୁରା ପାଖ ଦେଖାବି ହେଲା। ଆରେ ଦେଖୁନ୍, ଭଲ୍ କନ୍ଦା ନି ହେଇ। ଆରେ ଶାଗଟା ଭଲ୍ ହେଇଛେ। ଭାଜି ଶାଗକେ ପୁରା ଖାଇ ଦଉଛେ ଦେଖୁନ୍। ପାଲକ୍ ଶାଗ, ବିଲାତି, ଆଉ କାଁ କହନ୍ ହେଟାକେ, ସୋୟାବିନ୍ ବଡ଼ି, ଆର୍ ଫୁଲକୋବି, ବନ୍ଧାକୋବି, ପିଆଜ୍, ଆର୍ ପିଆଜ୍ ଏନେ ଅଛେ। ଏଟା ଆମର୍ ଟାମରୋସ୍ ଗଛ୍, କେନ୍ କେନ୍ ଗିରା କହେସନ୍ ମୟା, କେନ୍ଦି କେନ୍ତା କାଏଁ କାଏଁ କହେସ, କିଏ ଟାମରୋସ୍ କହେସ, କିଏ ମୟା କହେସ, କମେଣ୍ଟ କରିକିରି ବତାବ। ଆଉ ଆଦେ ଆମ୍ ଗଛ୍ ଦେଖୁନ୍, ଏଟା ଆମର୍ ନନୀର ଚିହ୍ନା। ଯେତେବେଲେ ନନୀକେ ମୁଇଁ ପ୍ରେଗନେଣ୍ଟ ଥିଲି ବେଲେ ତାର୍ ବାପା ଆମ୍ ଗଛ୍ଟାକେ ଜଗେଇଛନ୍, ତ ତାର୍ ଚିହ୍ନା ହେ। 3 ବରଷ୍ ନନୀର ପୁରଲା, ତ ତାର୍ ବି ପୁରିଗଲା 3 ବରଷ୍। ମାନେ ଯେତେବେଲେ ପ୍ରେଗନେଣ୍ଟ ଥିଲି 2 ମାସ୍ କେତେ ହଉଥିଲା ଓଟାକେ ଜଗେଇଥିଲେ, ତ 4 ବରଷ୍ ଧରିଦିଅ। ଆଚ୍ଛା, ଆମର୍ ପପିତା ଗଛ୍, ଆଦେ ନଡ଼ିଆ ଗଛ୍। ଏଖେନ୍ ମର୍ଚି ତୁଲବି, ଏଟା ଦେଖୁନ୍ ମର୍ଚି ଗୁଠେଇ ନା ରେ ବା, ତୁଲି ତୁଲିକିନା ନେଇ ଯାଇଛନ୍ ଚନାର ଲାଗିନ୍, କେନ୍ତା ତୁଲବି? ଦୁଇଟା ତ ମର୍ଚି ଗଛ୍ ଅଛେ, ଇନେ ଗୁଟେ ଅଛେ, ହେନେ ଗୁଟେ ଅଛେ, ହେଟା ତ ମରିଗଲାନ। ଆଉ ତାର୍ ବାପା କେନ ଲେମ୍ବୁ ବି ଜଗେଇଛନ୍ ପରେ, ଓ ଏଟା ହେ ସାୟଦ୍ ଲେମ୍ବୁ ଏଟା। ଲେମ୍ବୁ ଗଛ, ଧନିଆ ଫେର୍ ତୁଲବା। ଏଟା ବିମ୍ସ ଆଏ, ବିମ୍ସ କହନ୍ କି କାଣା ଏ ଗଛଟାକେ। ଦେଖୁନ୍, ପଲ୍ହା ପକେଇଥିଲେ ନେ। ଏଟା ଆମର୍ କୁଆଁ, ଆଦେ ଆମର୍ ଆଖୁ। ଆଦେ କାଇନେ ଗୁଟେ ମର୍ଚି ଅଛେ, ଯେନେ ବି ପୁରା ଲାଲଟା ନ ହେଇଯାଇଛେ ଏଟା। ଦେଖି ପାରୁଥିବେ ତ ଲାଲ୍ ଲାଲ୍ ହେଇଛେ, କେନ୍ ଇଟା ହାରାନି ନା। ଆଦେ ନେ ବି ଅଛେ ମିର୍ଚା ଯେ, ଏଟା ବି ତୁଲିକିରି ନେଇ ଯାଇଛନ୍। ଏଟା ଆମର୍ କୁଆଁ। ଇନୁ ଆମର୍ ଘରକେ ପାଏନ୍ ଘିଚସୁଁ। ଓ ବାବୁ ଫେର୍ ଆଇଲା। ତା ପାଲକ୍ ଶାଗ୍, ବନ୍ଧାକୋବି। ଏଟା ଦେଖୁନ୍, ଏଟା କାଏଁ ଗଛ୍ ହେ ଯେ କମେଣ୍ଟ କରବ। ଝୁନଗା ହେ କି କାଏଁ ହେ ଯେ? ମୁଇଁ ତ ହେତ୍କି ନି ଜାନବାର୍। ଏଟା ଧନିଆ। ହଁ, ହଁ। ସେ ଧନିଆ ଦେଖୁନ୍। ଏନେ ଗୁଛେ ଆମର୍ ଆମ୍ ଗଛ୍ ଅଛେ, ଆଉ ମୟା ଗଛ୍ ବି ଦୁଇଟା ଅଛେ। ଏଟା ଭାଜି ଆଉ ରଖିଛନ୍, ଏନେ ପକେଇଛନ୍। ଆମର୍ ଦୁଇଟା ଆସିଗଲେ। ଆମର୍ ବାଏର୍ ଆପଣମାନକେ ମୁଇଁ ଦେଖାଲି। ଆମର୍ ବାଏର୍ କେନ୍ତା ଲାଗଲା ଆପଣମାନକେ କମେଣ୍ଟ କରବେ ଆଉ ଜଣାବେ। ହେଲା, ତ ଠିକ୍ ଅଛେ, ମୁଇଁ ଧନିଆ ପତର୍ ଦୁଇଟା ତୁଲସି ହେଲା।